ଆଉ ଇ ଲେମ୍ବୁ ଗଛ ତଲେ ଲେମ୍ବୁ ବହୁତଟେ ପଡ଼ିଛେ। ଚାଲୁନ୍ ବେଟିକରି ଆଜିକା ଆଚାର୍ କର୍ମା। ଦେଖିପାରୁଥିବେ କେତେ। ଇଟା ବେଟି ସାରୁଛେଁ ଆର୍ ଦେଖାଉଛେଁ। ଏତ୍କିଟେ ଲେମ୍ବୁ ବାହାରଲା, ଇଟାକେ ଧୁଇଦମା। ଧୁଇ ଦଉଛେଁ ଆର୍ ଦେଖଉଛେଁ। ଗୁଟେ ଗୁଟେ ଲେମ୍ବୁକେ ଏନ୍ତା ଧରିକରି ଗୁଟେ ଗୁଟେ କରି ପୁଛବେ ଭଲ୍ କରି, ସଫା କରି, ପାଣି ନାଇଁ ରହେବା ଯେନ୍ତା। ଆଉ ତାପରେ କାଟ୍ମା। ଯେନ୍ ଯେନ୍ଟା ପାଚିଛେ ସାତୁଲି ଦେମା, ଆର୍ ତଲେ ପଡ଼ିଛେ ବେଟି ଦେମା। ଭଲ୍ କରି ଧୁଇଦେମା। ଦେଖ, ଭଲ୍ସେ ଖରାରେ ଶୁଖିଗଲାନ, ନେଇଯିମା ଏତକର୍। ଇଟା 50ଟା ଖଣ୍ଡେ ଲେମ୍ବୁ ନେଇଛେଁ, ଆରୁ ଇ ପତଲା ଛାଲି ବାଲା ନେବେ, ବହୁତ ଭଲ୍ ହେସି। ଆରୁ ଯେନ୍ ଯେନ୍ଟା କଲା, କେନ୍ କାଣା ଫାଟି ଫୁଟା ଥିବା ସବୁ ଅଲଗେଇ ଦେବେ, ସଫା ସଫାଟା ନେବେ, ଭଲ୍ ହେବା। ଇଟାକେ ଚାର୍ ଚାର୍ ଫାଲ୍ କରି କାଟି ଦଉଛେଁ, ତାପରେ ତମକୁ ଦେଖାମି। ଏନ୍ତା ମଝାକେ ଟିକେ ଦବେଇ ଦେବେ ବୋଇଲେ ସବୁ ମଞ୍ଜି ବାହାରି ଯିବା, ତାପରେ ଦି ଫାଲ୍ କରବେ ବୋଇଲେ ଭଲସେ ବାହାରି ଯିବା। ଦେଖ, ଏତ୍କିଟା କାଟି ସାରିଲିନ। ଆରୁ ବହୁତ କମ୍ ମଞ୍ଜି ବାହାରୁଛେ, ବହୁତ ବଢ଼ିଆ ଲେମ୍ବୁ ଏ। କାଟୁଛେଁ ସବୁ ଆଉ ଦେଖଉଛେଁ। ଇ କପ୍ରେ 2 କପ୍ ହଲ୍ଦି ଦେଇନେମା। ଟିକେ ବାଇ କମ୍ ନେଇଛେଁ, 1.5 କପ୍ ନୁ ଅଧିକା। ଆର୍ ଇଥିରେ 2 କପ୍ ନୁନ୍ ନେମା। ଇଟା ପିସାଲା ହଲ୍ଦି ଏ, ହେଥିର୍ ଲାଗି ପିସାଲା ନିଜର୍ ଘରରଟେ। ଇଟା 2 ଆର୍ କପେ। ଇଟାକେ ଭଲ୍ କରି ଘାଣ୍ଟି ଦେମା। ଇ ଡବାରେ ସବୁ ଭରିଦେମା। ଡବେ ହେଇଗଲା। ଇଟାକେ ଖାପିଦେମା ଆଉ ଖରାରେ ଇଟା 8 ଦିନ୍, 10 ଦିନ୍ ଯାଏ ଏନ୍ତା କରି ଥିବା। ଆଉ ତାର୍ ପରେ ଇଟାକେ ବନାମା ଆଚାର୍। ସୁର୍ସୋ, ମେଥି, ଜୁଆନି, ଧନିଆ, ଜିରା, ଇସବୁକେ ପହେଲା ଟିକେ ଗରମ୍ କରିଦେମା, ତାପରେ ଭାଜିଦେମା। ଭାଜିଦେମା ଆଉ ତାପରେ ଗ୍ରାଇଣ୍ଡରରେ ପିସିଦେମା। ଏଟା ମେଥି ଦେଇଛେଁ ପହେଲା, ତ ଏଇଟା ଭାଜିଦେମା ପହେଲା। ଟିକେ ଗରମ କରବାର୍ କଥା। ତାପରେ ଜିରା। ପକେଇଦେମା। ଏଇଟା ହେଇଗଲାନ। ଅଦା ନେଇଛେଁ, ଅଦା ଏଥିରେ କୁରକୁଟି କରିଦେଇଛେଁ। ଇଟା ଆଜି 8 ଦିନ୍ ହେଇଗଲାନ, ଇଥିରେ ସବୁ ପକାମା। ଇଟା ମିର୍ଚା ଗୁଣ୍ଡ, ଆଉ ଇଟା ସବୁ ମିଶ୍ଲାଟା, ଅଦା, ଇଟା ଭିନେଗାର, ଇ ସବୁ ପକାମା। ପହେଲା ଇ ସବୁକେ ପକେଇଦେମା। ମିର୍ଚା ଗୁଣ୍ଡକେ ଦେଇଦେମା। ଦେଖ, ଇଟା ସବୁ ସାନି ଦେଲିନ। ଇଟା ଭିନେଗାର ଦେଇଦେମା ଟିକେ। ତେଲ୍ ଟିକେ ବାଇ ଦେଇଦେମା, ସୁର୍ସୋ ତେଲ୍ ଗରମ୍ କରିଥିଲି, ତାହି ଥଣ୍ଡା କରିଥିଲି, 2 ଚାମଚ ବାଇ ଦେମା। ଦେଖ, ଇଟା ଖଟା ବାଲା ଆଚାର୍, ଇଟା ମିଠା ବାଲା ଆଚାର୍। ରହୁଛେଁ, ଜୟ ଜଗନ୍ନାଥ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।